ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଆମେ ସବୁବେଲେ ଦେଖୁଛୁଁ ଆଉ ଜାନୁଛୁଁ, ସୁନ୍ଦରଗଡ଼େ ଆପଣ ଭିଡ଼ିଓ ମାଧ୍ୟମରେ ବି ଦେଖୁଥିବେ ଯେ ଅନେକ ଲୋକ୍ ସରକାରୀ ଜାଗାକେ କବ୍ଜା କରୁଛନ୍। ଆଉ କେନ୍ତା ମାନେ ପୁଞ୍ଜିପତିମାନେ କେନ୍ତା କବ୍ଜା କରୁଛନ୍ ବିଭିନ୍ନ ଜାଗାରେ, ଆପଣକେ ମୁଇଁ ବିଭିନ୍ନ ସମୟରେ ଦେଖେଇଛେଁ। କାଲ୍ ବି ତାର୍ ବିଷୟରେ ଆମେ କଥା ହେଇଛୁଁ। ଆଜ୍ ବି ଗୁଟେ ଏନ୍ତା କଥା ହେମା, ଆଉ ଯେନ୍ଟାକି ଥମ୍ବନେଲ୍ ଦେଖିକିରି ଦେଖିଲେ ଯେ ଆପଣଙ୍କର ପୌରପାଳିକାର ଅଧ୍ୟକ୍ଷା ଆଉ ତାଙ୍କର ସମ୍ପର୍କୀୟା କେନ୍ତା ସରକାରୀ ଜାଗାକେ କବ୍ଜା କରୁଛନ୍, ସେ ତାର୍ ପରିଦୃଶ୍ୟଟା ଆପଣ ଏଖେନି ଭିଡ଼ିଓ ମାଧ୍ୟମରେ ଦେଖୁନ୍। ଦର୍ଶକ ବନ୍ଧୁ, ଦେଖଲେ ତ, ଇ ଭିଜୁଆଲ ହଉଛେ ଯେନ୍ ଗୁଟେ ନିର୍ଦ୍ଦିଷ୍ଟ ହୋଟେଲ, ଯେନେ ଥାନା ସାମ୍ନାଥି ଅଛେ, ଯେନ୍ଟା କି ପୌରପାଳିକା ଅଧ୍ୟକ୍ଷାଙ୍କର ମାନେ ମିଳିତ ମାଲିକାନାରେ ଅଛେ। ଆଉ ସେ ଯେନ୍ ଗେଟ୍ର ପରିଦୃଶ୍ୟ ଦେଖଲେ, ଯେନ୍ଟା କି ମିଶନ କ୍ୟାଫେ ତରାଥି ବନୁଛେ ରଙ୍ଗାଡ଼ିପା ଛକ୍ ନୁ ମାତ୍ର କିଛି ଦୂର, ସେ ଯେନ୍ ଗେଟ୍ଟା ଆପଣ ଦେଖଲେ, ସେ ଗେଟ୍ଟା ହଉଛେ ସରକାରୀ ଜାଗା। କିଛି ଦିନ ଆଗରୁ ସେ ଗେଟ୍ଟା ଟିକେ ପଛେ ଲାଗିଥିଲା, ପ୍ରାୟ 500 ମିଟର କେତେ ପଛେ, ଯେତେ ଦୂର ମାନେ ସେ ତାଙ୍କର ମେ ବି ରୟତି ତ ଜାଗା ନୁହେଁ, ସେଟା ବି ସରକାରୀ ଜାଗା ପ୍ରୁଭ୍ ହେଇଗଲାନ, କିନ୍ତୁ ଏଖେନ୍ ସେ ତାର୍ ଉପରେ ଆମେ ନି ଯାଉଁ। କିନ୍ତୁ ତାଙ୍କର ତଥାକଥିତ ମାଲିକାନାନେ ଯେନ୍ ଅଛେ, ସେତ୍କି ଦୂର ହି ସେନେ ଗେଟ୍ଟା ଲାଗିଥିଲା, କିନ୍ତୁ ଏଖେନ୍ ଗେଟ୍ଟା ଆଗକେ କରିକିରି ସରକାରୀ ଜାଗାକେ ମାଡ଼ି ବସିଛନ୍। ହେ ମିଶନ କ୍ୟାଫେ ଉପରେ ବି ଯେତେବେଲେ ଆମେ ଆଗରୁ ଭିଡ଼ିଓ ତିଆରି କରିଛୁଁ, ଆପଣକେ କହିଛେଁ ଯେ ଏଟା ଚଞ୍ଚକତା କରିକିରି ତାକେ ପୁରା ରୋଡକେ ଲଗେଇକିରି ବଇଛନ୍, କାରଣ ତାର୍ ପଛଆଡ଼େ ଯେନ୍ ଜାଗା ସରକାରୀ ଜାଗା ବସୁଛେ, ସେଟା ନିର୍ଦ୍ଦିଷ୍ଟ ହୋଟେଲ ବାଲା ସେଟାକେ ମାଡ଼ି ବସବାର୍ ଲାଗି ଯୋଜନା କରୁଛନ୍ କହିକିରି। ଆଉ ଆଜ୍ ସେଟା ପ୍ରୁଭ୍ ହେଇଗଲା ଯେ ଆପଣଙ୍କର ଚେୟାରମ୍ୟାନର ମାଲିକାନାଥି ଯେନ୍ ହୋଟେଲଟା ଅଛେ, ସେ ହୋଟେଲ ବାଲେ କେନ୍ତା ସେଟାକେ କବ୍ଜା କରୁଛନ୍ ସରକାରୀ ଜାଗାକେ ଗେଟ୍ ଲଗେଇକିରି। ଆପଣମାନେ ଦେଖୁନ୍, ଶୁଇଥାଉ ସେ ତହସିଲଦାର, ଶୁଇଥାଉ ସେ ଆପଣଙ୍କର ଜିଲ୍ଲାପାଳ ଆଉ ରେଭିନ୍ୟୁ ଡିପାର୍ଟମେଣ୍ଟର ଅନେକ ଲୋକ୍। କାଁଯେ କି ସେ ଚେୟାରମ୍ୟାନ ମହୋଦୟା ତ ଆପଣ ଦେଖୁଥିବେ ବିଭିନ୍ନ ସରକାରୀ କାର୍ଯ୍ୟକ୍ରମଥି ପ୍ରଶାସନ ସାଙ୍ଗେ ଠିଆ ହଉଛନ୍, ବିଭିନ୍ନ ପ୍ରୋଗ୍ରାମରେ ଯୋଗଦାନ କରୁଛନ୍, କିନ୍ତୁ ସେ ଯେତେବେଲେ ଜାଗା ମାଡ଼ି ବସୁଛନ୍, କିଏ ଅଟକାବା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ବାହାରେ ଯାଇକରି ଭାଷଣ ମାରୁଛନ୍ ପୁଞ୍ଜିପତି ଆଉ ତାଙ୍କର ପତ୍ନୀ, କିନ୍ତୁ ଇନେ ଦେଖୁନ୍ କେନ୍ତା ସରକାରୀ ଜାଗାକେ ଗେଟ୍ ଲଗେଇକରି କବ୍ଜା କରୁଛନ୍। ତାଙ୍କେ ଇଏ ଅଧିକାର କିଏ ଦେଲା? ତହସିଲଦାର ଅଧିକାର ଦେଇଛନ୍ କି ତହସିଲଦାର ଲିଜ୍ ଦେଇଛେ କି ଜିଲ୍ଲାପାଳ ତାଙ୍କେ ସେ ଜାଗାଟା ଦେଇ ଦେଇଛନ୍? କେନ୍ ହିସାବରେ ସେ ଜାଗାଟା ତାଙ୍କେ ଦେଇଛନ୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ତା ଗେଟ୍ ଲଗାବାର ସାହସଟା ହେଲା ଭାବୁନ୍। ଆଉ ସେ ରାସ୍ତା କିସମ ତ କାହାରି ନାଁଥି ଲିଜ୍ ହେଇ ନି ପାରେ। ସେଟା ରାସ୍ତା କିସମ ଆଏ ସରକାରୀ ହିସାବରେ। ଯଦି ଆପଣ ମ୍ୟାପ୍ ଦେଖବେ ତହସିଲ ଅଫିସ ଯାଇକରି କି ପୌରପାଳିକା, ସେଟା ରାସ୍ତା କିସମ ଆଏ। ଆଉ ସେନେ ତାଙ୍କେ ଅଧିକାର କିଏ ଦେଲା ଗେଟ୍ ଲଗେଇ କାଜେ? ଭାବୁନ୍, ସରକାରୀ ଜାଗାକେ ଗରିବ ଲୋକ୍ ଯେତେବେଲେ କବ୍ଜା କରୁଛେ, ସେତେବେଲେ ଯାଇକିରି ତହସିଲ ଅଫିସ ବାଲେ ଯାଇକିରି ଭାଙ୍ଗି ଦଉଛନ୍। ଆଉ ଆପଣଙ୍କର ରାଜସ୍ୱ ମନ୍ତ୍ରୀ କହୁଛନ୍ ଯେ କେହି ବି ସରକାରୀ ଜାଗାକେ କବ୍ଜା କରି ନି ପାରେ କହିକିରି। ବିଭିନ୍ନ ସମୟରେ ଆପଣମାନେ ଦେଖୁଥିବେ ଟିଭିରେ ଯେ ସରକାରୀ ଜାଗା ଯେ ଯେ କବ୍ଜା କରିଥିଲେ ବୁଲଡୋଜର ଚଲି ଯାଇଛେ କହିକିରି। କିନ୍ତୁ ଇନେ ଗୁଟେ ବିଜେପିର ଜନପ୍ରତିନିଧି, ଆପଣଙ୍କର ଚେୟାରମ୍ୟାନ, ତାଙ୍କର ପ୍ରାଇଭେଟ ପ୍ରପର୍ଟି ଭାବିକିରି ସେନେ ଗେଟ୍ ଲଗେଇଦେବାଟା କେତେ ଦୂର ଯଥାର୍ଥ ଏ? ଭାବୁନ୍ ସେମାନେ ପ୍ରଶାସନକେ କିଛି ନି ଭାବବାର୍। କାଁଜେ କି ସେମାନେ ଭାବୁଛନ୍ ଯେନ୍ ହେଇ ଥାର୍ଡ ଫ୍ଲୋର ନୁ ହିଁ ପ୍ରଶାସନ ଚାଲୁଛେ, ଯେନେ କବଜା କରଲେ ତ ତାଙ୍କେ କେହି ବିରୋଧ ନି କରବାର୍। ବେଲେ ଆଜ୍ କାହା ଘର ତରା ଥି ସେମାନେ ତାଙ୍କର ପ୍ରପର୍ଟି ଭାବିକିରି କାଁଜେ ରାସ୍ତାକେ ହିଁ ସେମାନେ କାଁଜେ କବଜା ନି କରଲେ? ଭାବୁନ୍, ମିଶନ ଶକ୍ତିକେ କେନ୍ତା ରୋଡ ଥି ଲଗେଇକିରି ବନାଲେ, ତାର୍ ଲାଗି ପାର୍କିଂ ନି ନ, ପଛ ଦି ଜାଗାକେ ସେ ପୁଞ୍ଜିପତି ଆଉ ତାଙ୍କର ସମ୍ପର୍କୀୟ କବଜା କରବେ କହିକିରି ସେ ମାନେ ଚଞ୍ଚକତା କରିଥିଲେ। ଆଉ ଆଜ୍ ସେଟା ପ୍ରୁଭ୍ ହେଇଯାଇଛେ, ଯେତେବେଲେ କି ସେନେ ଗେଟ୍ ଲାଗିଯାଇଛେ। ଭାବୁନ୍, ଯଦି ଚେୟାରମ୍ୟାନ୍ ସୁନ୍ଦରଗଡ଼ ଯଦି କବଜା କରବେ ସରକାରୀ ଜାଗାକେ, ହେଲେ ଆମେ କାହାକେ ଆଉ ଦୋଷ ଦେମା? ତହସିଲ ଅଫିସ ବାଲା ଦୁସରା କାହାର ଘର ଭାଙ୍ଗବାର ଆଗରୁ ସରକାରୀ ଜାଗା ଥି କେନ୍ ଗରିବ ଲୋକର ପହଲା ଦମ ଦେଖଉନ୍, ସେନର ସେ ଗେଟ୍‌କେ ଉସ୍କେଇକିରି ଫିକବାର। ଜିଲ୍ଲାପାଳର ଏଖେନ୍ ଜନା ପଡ଼ବା ଯେ କେତେ ତାଙ୍କର ତାକତ ଅଛେ, ସାମ୍ବିଧାନିକ ତାକତ। ଆପଣଙ୍କର ତହସିଲଦାରର ଜନା ପଡ଼ବା ଯେ କେତେ ସାମ୍ବିଧାନିକ ତାକତ ଅଛେ, ଯେ ସେମାନେ ଇ ପ୍ରକାର ଯେନ୍ ପ୍ରଭାବଶାଳୀ ଲୋକ୍, ଯେନ୍ ଜନପ୍ରତିନିଧି, ଯେନ୍ କବଜା କରିଛନ୍ ଜାଗାକେ, ଆଉ ପୁରା ନିଜର ପ୍ରାଇଭେଟ ଗେଟ୍ ଲଗେଇକିରି ସିକ୍ୟୁରିଟି ବି ଯୁଗେଇ ଦେଇଛନ୍। ସେନେ ସିକ୍ୟୁରିଟି ଲାଗି ବି ଗୁଟେ ରୁମ୍ ବନା ହେଇଛେ, ଆପଣ ଦେଖିଥିବେ ଭିଡିଓ ମାଧ୍ୟମରେ। ଭାବୁନ୍, କେନ୍ ପ୍ରକାର ଇମାନେ ଲୋକ୍ ଆନ୍ ଯାହାକେ ଆପଣମାନେ ଭୋଟ ଦେଇକିରି ଜିତେଇଛନ୍, ଯେନ୍ ମାନେ କେ ସରକାରୀ ଜାଗା ଯେନ୍ ମାନେ କବଜା କରୁଛନ୍, ସେମାନକେ ଆପଣ ଜନପ୍ରତିନିଧି ବନେଇଛନ୍, ଆପଣଙ୍କର ପୌରପାଳିକାର ବିକାଶର ଦାୟିତ୍ୱ ଦେଇଛନ୍। ହୁଏତ ଏଖେନ୍ ଟାଇମ୍ ପୁରି ଆସଲାନ, କେତେ ବିକାଶ କରିଛନ୍ ଆପଣମାନେ ଦେଖିଛନ୍, ଆଉ କେତେ ଯେ ସରକାରୀ ଜାଗା ମାଡ଼ି ବସିଛନ୍, ଇଟା ଗୁଟେ ଉଦାହରଣ ଦେଇଛେ। ଆଗାମୀ ଦିନ ଥି ଦେଖବେ ଯେ କେନ୍ ପ୍ରକାର ମାନେ ସରକାରୀ ଜାଗାକେ କବଜା କରିଛନ୍। ପ୍ରାୟ ଡକୁମେଣ୍ଟସ୍ ମୋର୍ ହାତେ ଆସଲାନ, ଆଉ କିଛି ଦିନ ଆଏ ଦର୍ଶକ ବନ୍ଧୁ, ଆମେ ସବୁ ପୋଲ୍ ପଟ୍ଟି ଖୁଲମା ଯେ ଇ ସରକାରୀ ଲୋକମାନଙ୍କର ସାଙ୍ଗେ ମିଶିକିରି ଇ ଜନପ୍ରତିନିଧି ମାନେ, ଇ ଆପଣଙ୍କର ଚେୟାରମ୍ୟାନ୍ ହେଲା, ତାଙ୍କର ପରିବାର ହେଲା, କେନ୍ ପ୍ରକାର ମାନେ ଚଞ୍ଚକତା କରିକିରି ସରକାରୀ ଜାଗାକେ ମାନେ ମାଡ଼ି ବସିଛନ୍, ଆପଣକେ ମୁଇଁ ଦେଖାବି ଦର୍ଶକ ବନ୍ଧୁ। କିନ୍ତୁ ଆଜ୍ ଇ ପ୍ରକାର ଯେନ୍ ଗେଟ୍ ଲଗେଇକିରି ସରକାରୀ ଜାଗାକେ କବଜା କରିଛନ୍, ସେଟା ମୁଇଁ ଆପଣକେ ଦେଖାଲି ଦର୍ଶକ ବନ୍ଧୁ। ଆପଣଙ୍କର ଉପରେ ରହେଲା ଯେ ଆପଣ ଇତାର ଉପରେ କାଣା କହେବେ କହିକିରି। ସରକାର ତ ଗରିବ ଦୁଖୀ ଲୋକ୍ ଉପରେ ବୁଲଡୋଜର ଚଲାସି, ବେଲେ ଇ ପ୍ରଭାବଶାଳୀ ଯେନ୍ ନେତାମାନଙ୍କର ସାଙ୍ଗେ ଲୋକ୍ କିନ୍ଦରୁଛନ୍, ଯେନ୍ ପ୍ରଶାସନ ସାଙ୍ଗେ ଉଠ ବସ ହଉଛନ୍, ତାଙ୍କର ଇ ଗେଟ୍ ଉପରେ କେଭେ ବୁଲଡୋଜର ଚଲବା? ଇଟା ପ୍ରଶ୍ନ ଛାଡ଼ିକିରି ଯାଉଛେ ଦର୍ଶକ ବନ୍ଧୁ। ଭିଡିଓ ଯଦି ଭଲ୍ ଲାଗୁଛେ, ହେଲେ ଭିଡିଓକେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ଭିଡିଓର ଫେସବୁକ୍ ଲିଙ୍କ୍, ୟୁଟ୍ୟୁବ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ମତେ ସପୋର୍ଟ କରିବାକୁ ଚାହୁଁଛନ୍ ହେଲେ ମୋର୍ ଫେସବୁକ୍ ଭିଡିଓକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।